ହାଇ ଫ୍ରେଣ୍ଡସ୍, ନମସ୍କାର। ମୁଇଁ ମାମି ସ୍ୱାଗତ କରୁଛେଁ ଗଡ଼ତିଆ ଫ୍ୟାମିଲି ବ୍ଲଗ୍‌କେ। ଆପଣମାନେ କେନ୍ତା ଅଛନ୍? ଆମେ ତ ସମସ୍ତେ ବହୁତ ଭଲ୍ ଅଛୁଁ। ଆଶା କରୁଛେଁ ମା ଦୁର୍ଗା ସମସ୍ତଙ୍କୁ ଭଲରେ ରଖିଥିବେ। ଆମେ ବି ଭଲରେ ଅଛୁଁ। ଆଜି ଦିନ ହେଇଗଲାନ ଗୁରୁବାର, ଟାଇମ୍ ହେଇଗଲାନ 5 ବାଜିଗଲାନ। ଆଉ ଚ୍ୟାନେଲ୍‌ରେ ଯେତ୍କି ବି ନୂଆ ପୁରୁଣା ଯୁଡ଼ିଛନ୍, ସମସ୍ତଙ୍କୁ ବହୁତ ବହୁତ ସ୍ୱାଗତ। ତ ବର୍ଷା ହଉଛି, ଯେନ୍ତା କହିଲି 5 ବାଜିଗଲାନ। ମୁଇଁ ଏଇଟା ବାଥରୁମ୍ ଆଡ଼େ ଟିକେ ପଲେଇ ଆସିଛେଁ, ବାଏର୍ ଆଡ଼େ। ଆଉ ଆମର୍ ଘରନୁ ଟିକେ ଜଷ୍ଟ ଦୁରିଆ ଅଛି। ତ ଆମେ ଏନ୍କେ ଏକାନ ଗାଧି ଗୁଧା ଆଏସୁଁ। ଆଉ ଗୁଟେ ଯେନ୍ଟା ଦେଖାସିଁ ବେର୍, ସେଟା ଖେତ୍ର ବେର୍। ତ ଦେଖୁନ୍, ଆଜି ଭିଡ଼ିଓରେ କାଣା କାଣା ହେବା ଆପଣମାନଙ୍କୁ ସେୟାର କରୁଛେଁ। ମୁଇଁ କିଛି ନୁହେଁ କରେ ତେଲ୍, ଆଜି ଭିଡ଼ିଓ ବି ନାଇଁ କରିଥେଁ ତେଲ୍, ମାନେ ଷ୍ଟାର୍ଟ ନାଇଁ କରିଥେଁ, ଇହାନି ଏକାନ ଷ୍ଟାର୍ଟ କରୁଛେଁ। ତ 2 ବଜେରୁ ବର୍ଷା ହଉଥିଲା, ଯେନ୍ତା ବହୁତ୍‌ଟେ ବର୍ଷା ହେଲା ଟିକେ। ଖରା ତ 2-3 ଦିନ ଟିକେ ବହୁତ୍‌ଟେ ଖରା କଲା। ତାପରେ ଇହାନି ବର୍ଷା ଆଜି ହେଲା 2 ବଜେ ଆଡ଼ନୁ। ଆଉ ଇହାନି ଟିକେ ଟିକେ ବର୍ଷୁଛେ, ତେଲ୍ ବି ଏଇଟା ପାଏନ୍ ମାନେ ପଡୁଛେ ମୁଡ଼େ। ତ ମୁଇଁ ଖୁରିକିନା ଖାଇକରି ବି କିନି ରଖିଦେଇଛେଁ, ବର୍ଷା ଲାଗି ମାଜି ନାଇଁ ହଉଥେ। ତ ଭାବଲି ଇହାନି ଟିକେ ମୁଇଁ ବୁଲି ବୁଲା କରି ଆଏସି, ଆଉ ତାପରେ ସବୁ କାମ୍ କର୍ମା ବୋଇଲି। କାମ୍ କରି କରି ତାପରେ କାଣା କାଣା କର୍ମା ଆଜି ଆପଣମାନଙ୍କୁ ସେୟାର କରୁଛେଁ। ତ ଭିଡ଼ିଓ କେନ୍ତା ଲାଗଲା କମେଣ୍ଟରେ ବତାବେ। ଭିଡ଼ିଓ ଭଲ୍ ଲାଗିଥିଲେ ଲାଇକ୍‌ଟେ କରବେ। ଚ୍ୟାନେଲ୍‌ରେ ଯେ କେହି ବି ନୂଆ ଅଛନ୍ ବେଲେ ପ୍ଲିଜ୍ ସବସ୍କ୍ରାଇବ୍‌ଟେ କରିନେବେ ଆଉ ନିଜର ସାଙ୍ଗମାନଙ୍କର ସାଙ୍ଗେ ସେୟାର କରିଦେବେ। ତ ଚାଲୁ ଯିମା। ଆଉ କାଣା କହେମି, ଏଇଟା ତ ବର୍ଷା ହେଇଯାଉଛି। ଆଉ ଏଇଟା ଆମର୍ ବାଥରୁମ୍ ଏ, ତ ଛତ୍‌ଟା ନୁହେଁ ପଡ଼େ ତେଲ୍, ସେଟା ମେଲା ଅଛି, ଏନ୍ତା ଖାଲି ଅଛି। ତ ଚାଲୁନ୍, ଆଜି କାଣା କାଣା ହଉଛି ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ଆଉ କେନ୍ତା ଲାଗଲା, ଭଲ୍ ଲାଗଲା କି ନାଇଁ ଲାଗଲା, କମେଣ୍ଟରେ ସିଓର ବତାବେ। ରହୁଛେଁ, ବାଏ। ତାପରେ ଏଇଟା ଦେଖୁନ୍, ଆମର୍ ବାଏର୍ ଯେନ୍ ବାଥରୁମ୍‌ର ପଛ୍ ସାଇଡ୍‌କେ ଫେର୍ ବହୁତ୍‌ଟେ ବାଏର୍ ଅଛେ, ବନେ ଟିକେ ଅଛେ। ତ ଏଇଟା ଲଟା ମାନେ ବହୁତ୍‌ଟେ ଆଁକ୍ରି ଯାଇଛେ, ଏଇଟା ଘିଛଲେ ଯାଇକିରି ବହୁତ୍‌ଟେ ହେଇଯାଇଛେ ଲଟା। ଆଉ ଇନ ମାଖନ୍ ଜଗେଇଥିଲି, ମୋର୍ ପୁରୁଣା ଚ୍ୟାନେଲ୍‌ରେ ଯେନ୍ ମାନେ ଭିଡ଼ିଓ ଦେଖିଛନ୍ ଜାନି ପାରୁଥିବେ। ତ ସେଥିରେ ମୁଇଁ ଖରା ମାସ ପୁରା ମାଖନ୍ ଜଗେଇ ନେଇଛେଁ, ଖରା ମାସ ଜଗାଲେ ଭଲ୍ ହେସି ବୋଇଲେ, ତ ଖରା ମାସ ଜଗେଇ ନେଇଛେଁ। ଆଉ ଇଆଡ଼େ କିନି ଟାଙ୍କି, ମାନେ ସରି, ଚୁଆଁ ଏଇଟା, ତ ଫେର୍ ପାଏନ୍ ପକେଇ ବସିଥିଲା ନା, ତ ଏଇଟା ମୁଇଁ ଚୁଆଁରେ ପାକିଟ୍ ଗୁଟେ ପଡ଼ିଛେ, ଲଟା ହେଇଛେ ଇନ, ତ ପେକ୍ ହେଇଯାଇଥିସି ଇନ ପାଏନ୍, ହେଲେ ଏଇଥର ନାଇଁ ହେବାର୍ ତେଲ୍, ବର୍ଷା ନାଇଁ ହେବାର୍ ଯେ। ଆଉ ଆମର୍ ବାଥରୁମ୍‌ଟା ଦେଖୁନ୍, ଛତ୍ ନାଇଁ ପକାବାର୍ ତେଲ୍, ଏଇଥର ଫେର୍ ଟିକେ ବନା ହେଲା, ତ ଯେନ୍ତା କି ଲାଟ୍ରିନ୍ ବନା ହେଲା। ତ ଦେଖୁନ୍, ଆଉ ଏଇଟା ଡାଲିମ୍ ଗଛ୍ ଅଛେ ଇନ, ଡାଲିମ୍ କିନି ଛୋଟ୍ ଛୋଟ୍ ହେଇଛେ ଆଉ ପାଚି ଯାଉଛେ ପୁରା, ଭଲ୍ ଲାଗୁଛେ, ବାକି ଟିକେ ଟିକେ ଖଟା ଲାଗୁଛେ। ଆଉ ଏଇଟା ବହୁତ୍‌ଟେ ହେଇଛେ ଇନ, କିଛି ଏକା ନାଇଁ ଜଗେଇନ ଏଇଥର, ଖାଲି ଫଲ୍ ମୂଲ୍ ଗଛ୍ ଅଛେ ଆଉ ଫୁଲ୍ ଗଛ୍ ଅଛେ ଇନ। ତ ଦେଖୁନ୍, ଏଇଟା ଟଗର ଫୁଲ୍ ବି ଫୁଟିଛେ। ଏନ୍ତା କରି କରି ବେଡ୍‌ଟା ଅଛେ, ଭଲ୍ ଲାଗୁଛେ। ଦେଖୁନ୍, ଗ୍ରୀନ୍ ଗ୍ରୀନ୍ ପୁରା ଦିଶୁଛେ ଯେ କେତେ ବଢ଼ିଆ ଲାଗୁଛେ। ତାପରେ ଇନୁ ବାହାରି ଗଲି ମୁଇଁ, ଏଇଟା କିନି ଖେତ୍ ଆଡ଼େ ଗଲି। ତ ଇନୁ ନଲକୁଆଁଟେ ଅଛେ, ମାନେ ପାଏନ୍ ମାରୁଛନ୍। ତ ସେନୁ ଟିକେ ଆଗ୍‌କେ ଆମର୍ ଖେତ୍ ଅଛେ, ଦେଖୁନ୍, ପୁରା ପାଖେ ଅଛେ। ତ ଦେଖୁନ୍, ମୁଇଁ ଖେତ୍‌କେ ପଲେଇ ଆସିଲିନ। ଏଇଟା ବଢ଼ିଟେ ବରଗଛ୍ ଅଛେ, ଇନ ଛାଇ ତଲ୍ ହେଇଥିସି। ତ ଖରା ମାସେ ବି ଭଲ୍ ଲାଗ୍ସି। ଏଇଟା ଗୁହାଲ୍ ଏ, ଆଉ ଗାଈ ବଲଦ୍ ଇନୁ ସବୁ ବାନ୍ଧସୁଁ ଆମେ। ଦେଖୁନ୍, ଆଉ ଏନ୍ତା ଅଛେ ଇନ ବେଡ୍‌ଟା, ଇନ ବି ପୁରା ଗ୍ରୀନ୍ ଗ୍ରୀନ୍ ଦିଶି ଯାଉଛେ। ଯାହିଁ ଦେଖିବେ, ବର୍ଷା ବି ହେଇଛେ, ପେଚେର୍ ପାଚେର୍ ଟିକେ ଲାଗୁଛେ, ହେଲେ ବି ଭଲ୍ ଲାଗୁଛେ। ବେଶୀ ବଡ଼ ନାଇଁ ବର୍ଷିଛେ ଯେ। ତ ମୁଇଁ ଇଟା ପଲେଇ ଆସିଛେଁ ଖେତ୍ ଆଡ଼େ, ଆଉ କିନି ଇଟା ଗଛେ କିନି ମାୟା ଅଛେ, ତ ପାଚଲା ପାଚଲା ମାୟା ଅଛେ। ବର୍ଷା ହେଇଛେ, ନାହେଲେ ଗଛକେ ଚଢ଼ିଥିତା। ତ ଫିର୍ ବି ଚେଷ୍ଟା କର୍ମା ଗୁଟେ ଅଧେ ତୁଲବାର୍ ଲାଗି, ପାଚଲା ପାଚଲା ମାୟା ଅଛେ। ତ ବ୍ୟାକ୍ କ୍ୟାମେରା କରିକି ଆପଣମାନଙ୍କୁ ଦେଖଉଛେଁ। ତ ଦେଖୁନ୍, ଏଟା ବ୍ୟାକ୍ କ୍ୟାମେରାରେ ଦିଶୁଛେ କି ନାଇଁ ଦିଶବା ଯେ ମୁଇଁ ତ କହି ନାଇଁ ପାରେ, ବାକି ଦିଶୁଛେ। ଗୁଟେ ଗୁଟେ ଛୋଟ୍ ଛୋଟ୍ ଅଛେ, ଗୁଟେ ଗୁଟେ ପାଚି ଯାଇଛେ, ପୁରା ଖରାଲା ଟାଇପ୍ ହେଇଯାଇଛେ। କାଁ କରବେ, ବର୍ଷାର ଲାଗି ନି ହେଲାନ ତୁଲି ତୁଲା। ଦେଖୁନ୍, ଆଉ ଖାଇ ଦଉଛନ୍ ବି ସମସ୍ତେ ଆସିକରି, ହନୁମାନ ମାନେ ବି ଆସିକରି ଖାଇ ଦଉଛନ୍। ମାୟା ତ ତୁଲି ନାଇଁ ହେଲା, କାଁ କର୍ମା। ଓ, ଉପରେ ଅଛେ ବହୁତ୍‌ଟେ। ତ ଚାଲୁନ୍ ଘରକେ ପଲାମା। ମାନେ ଗୁଟେ ଜିନିଷଟେ ଦେଖାମି ଆପଣମାନଙ୍କୁ। ଚୁଆଁଟା ପୁରା ପେକ୍ ହେଇଗଲାନ, ଆମର୍ ଚୁଆଁଟା। ଆଉ ବର୍ଷା ପାଏନ୍, ବର୍ଷା ହେତେ ନାଇଁ ହେବାର୍ ଏକା କିନି ଉପଜିସି ବି, ଆଉ ଇ ଚୁଆଁଟା ତ ପୁରା ନାଇଁ ଶୁଖେ। ମାନେ ଗଛ୍ ମାନେ ଡାହି ମାନେ ପୁରା ଦେଖୁନ୍ ଲଦି ଲଦି ହେଇଗଲାନ, ଏ ଡାହି ମାନେ କାଟବେ। ଆଉ ଆମର୍ ଯେନ୍ କାମ୍ କରସନ୍, ହେମାନେ ଗଧା ପଧା କରସନ୍। ତାପରେ ଆମର୍ ବଡ଼ ଘରର୍ ସେ ନାନୀ ଘରେ ବି ଆଏସନ୍, ଦି ଶାଶ୍ ବହୂ। ଆମେ ତ ନାଇଁ ହେବାର୍ ବାଥରୁମ୍ ବନାଲା ଦିନୁ। ତ ଯହିଁ ଦେଖିବେ ଗ୍ରୀନ୍ ଗ୍ରୀନ୍ କେନ୍ତା ବଢ଼ିଆ ଦିଶୁଛେ ଦେଖୁନ୍। ଆଉ ବର୍ଷା ଟିକେ ଭଲ୍ କରି ହେତା ବେଲେ କିନି ଚାଷ୍ ବାସ୍ କରି ହେତା। ତ ପଲ୍ହା ବି ହେଇଗଲାନ, ଦେଖେଇ ଦଉଛେଁ ରୋଡ୍ ସାଇଡ୍ ଆଡ଼େ ଟିକେ ଯାଇକରି। ପଲ୍ହା ବି ହେଇଗଲାନ, ବର୍ଷା ଭଲ୍ କରି ହେବାର୍ ନି, କାଁ କରବି। ଆଉ ବର୍ଷା ଭଲ୍ କରି ହେଲେ ରୁଆ ରୁଇ କରତା। ତ ଦେଖଉଛେଁ ଆପଣମାନଙ୍କୁ। ଦେଖୁନ୍, ପଲ୍ହା ବି ରେଡ଼ି ହେଇଗଲାନ, ବାକି ଖରା ହେଇଗଲା କିନି ବେଲେ ଟିକେ ଦବି ଦବି ଗଲା। ଆଉ ଆଜି ଏଇଟା କାଣା ଗୁଟେ ହଉଥିଲା, କାଁ ହେଲା ସାୟଦ୍, ଗାଡ଼ିମାନେ ବହୁତଟେ ଅଛେ ରୋଡ ସାଇଡ୍‌ରେ। ମନ୍ଦିରରେ କାଣା କାଣା ହଉଥିଲା, ଦେଖି ପାରୁଥିବେ କାର୍ ମାନେ ଅଛେ। ତ କାଣା ଗୁଟେ ବୋଧେ କରୁଥିଲେ, କାଁ ହେଲା, ବହୁତଟେ ଗାଡ଼ି ଅଛେ। ତ ଚଲ ଯିମା ନ ଘରକେ, ଆଉ କାଁ କର୍ମା, ଘରେ କାଣା କାଣା କର୍ମା, ଫେର୍ ଆପଣମାନଙ୍କୁ ଦେଖଉଛେଁ। ତ ଆଜିର ଭିଡିଓଟାକେ ଇନ ଏକାନ ଏଣ୍ଡ କରୁଛେଁ। ବାଏ।